ହ୍ୟାଲୋ ଫ୍ରେଣ୍ଡସ୍, ସବୁ ବଡ଼ମାନଙ୍କୁ ମୋର୍ ପ୍ରଣାମ। ତ ଫ୍ରେଣ୍ଡସ୍, ଆଉ ଇଟା ଟିକେ ପୁରୁଣା ହେଇଗଲାନ ଇ ଭିଡ଼ିଓଟା। ତ କଦଳୀ ଇଟା କାଢ଼ିଥିଲି ଭଜା କରବାର୍ ଲାଗି, ଆଉ ଯଦି ସାଦା ଭାଜିଦେବି ମୋର୍ ଦୁହି ଛୁଆ ବିଲକୁଲ ହିଁ ନାଇଁ ଖାଏବାର୍। ତ ସେଥିର୍ଲାଗି କାଣା କଲି, ମୁଇଁ ଇଟା କଦଳୀକେ ଟିକେ ଲୁଣ ଆଉ ହଳଦୀ ଦେଇକି ସିଝେଇ ଦେଇଛେଁ। ସିଝି ସାରିଲା ପରେ ଇଟା ପାଣି କାଢ଼ିକିରି ସେଥିରେ ମୁଇଁ ଇଟା ଟିକେ ଧନିଆ ଗୁଣ୍ଡ ଟିକେ ଆଉ ଗରମ ମସଲା ଟିକେ, ତାର୍ ପରେ ତିଖା ଲାଲ୍ ଟିକେ, କାଶ୍ମୀରୀ ଲାଲ୍ ଟିକେ, ଲୁଣ ତ ଦେଇଥିଲି ସେ ହେଲା ବେଲକେ, ହେଥିର୍ ଲାଗି ଆଉ ନାଇଁ ଦେଇନ। ତ ଇନେ କର୍ଣ୍ଣଫ୍ଲୋର୍ 1 ଚାମଚ, କାଟଲା ପିଆଜ ଟିକେ, ଗୁଟା ଜିରା ଆଉ କସୁରୀ ମେଥି ଆଉ ବେସନ 1 ଚାମଚ ସବୁ ଦେଇଦେଲି। ଆଉ ଜଷ୍ଟ ଟିକେ ବାଗି ଲୁଣ ଦେଇଥିଲି ମୁଇଁ, ଯେନ୍ତା କି ସିଠା ନାଇଁ ଲାଗ୍ବା ପିଆଜ ବୋଲିକିରି। ତ ସବୁକେ ଭଲସେ ମିଶେଇଦେଲି। ଆଉ ଯେନ୍ତା ସେପ୍ରେ ଚାହେଁବେ ଟିକି ବାଗିରି କରିଦେଇକିରି, ତ ମୁଇଁ ଯେନ୍ତା ମତେ ଇଚ୍ଛା ଲାଗ୍ଲା ସେ ଟାଇମ୍ରେ ବୋଲୁନ୍ ତ ଦେଖୁନ୍, ଏନ୍ତା ଏକା କରିଦେଇଛେଁ। ତ ତେଲ ଗରମ ହେଇଗଲାନ, ଆଉ ସେଥିରେ ମୁଇଁ ଏଇଟା ପକେଇଦେଲି କଦଳୀକେ। ଆଉ ଭଲ୍ ଲାଗଲା, ଛୁଆମାନଙ୍କୁ ବି ଖାଇଲେ। ଆଉ ଯଦି ସାଦା ଭାଜିଦେବେ ବିଲକୁଲ ହିଁ ନାଇଁ ଖାଏବା, ବାକି ଏନ୍ତିକିରି ଭାଜିଦେଲି ବେଲେ ସେମାନେ ଭାବିଲେ ଏଇଟା ଆଳୁ ଭଜା ବୋଲିକିରି ଆଉ ଖାଇଦେଲେ। ଆଉ ଏନ୍ତିକିରି ଟିକି କରିକିରି ଚାଟ୍ କରବେ, ସେଟା ବି ବଢ଼ିଆ ଲାଗ୍ସି। ତ ସେଟା କେବେ ବି ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି। ଆଉ ପଖାଳ ସାଙ୍ଗେ ଖରା ମାସେ ତ ପଖାଳ ଏକା ଭଲ୍ ଲାଗୁଛେ। ଆଉ ଏନ୍ତିକିରି କଦଳୀ ଟିକେ ଭାଜି ଦେଖିବେ, ଭଲ୍ ଲାଗ୍ବା। ଆଉ ସୁଇଟ୍ ପଟାଟୋକୁ ବି ଏନ୍ତିକିରି ଯଦି ଭାଜିବେ, ସେଟା ବି ଭଲ୍ ଲାଗ୍ସି। ତ ଫ୍ରେଣ୍ଡସ୍, ଏଇଟା ଥିଲା କଦଳୀ ଭଜାର ରେସିପି।